ହାଏ ଫ୍ରେଣ୍ଡସ୍, ନମସ୍କାର, ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍? ମୁଇଁ ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ବହୁତ ଭଲସେ ଥିବେ, ବହୁତ ଖୁସିରେ ଥିବେ। ଆଉ ମୋର୍ ଗୁଟେ ରିକ୍ୱେଷ୍ଟ, ପ୍ଲିଜ୍ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍ ବିନା ସ୍କିପ୍ କରି କରି। ମୁଇଁ ଆଶା କରୁଛେଁ ଆପଣମାନଙ୍କୁ ବହୁତ ଭଲ୍ ଲାଗ୍ବା। ଯଦି ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗଲା, ପ୍ଲିଜ୍ ଲାଇକ୍ କରିଦେବେ, ଲାଇକ୍ କରବାର୍ ଲାଗି ବିଲକୁଲ ବି ନା ଭୁଲବେ। ତ ଏଟା ଦେଖୁନ୍, ମୋର୍ ମା ହେଟା ଚକଲି ଅଧା କରିଦେଲା, ଆଉ ମୁଇଁ କହିଲି ଛୁଆମାନଙ୍କୁ ଯା ଖାଇବାକେ ଦେଇଦେବୁ, ଆଉ ବାକିଟା ମୁଇଁ ବନେଇ ଦଉଛେଁ ବୋଇଲି। ତ ମୋର୍ ଟିକେ ଲେଟ୍ ହେଇଗଲା, ତ ମା ହେଟା କରି ଦଉଥିଲା, ଅଲଗା କାମ୍ ଥିଲା। ଆଉ ମା ମାନେ ଥିଲେ ଏନ୍ତା ହେଲ୍ପ ଟିକେ କରି ଲାଗସନ୍, ଆଉ ଆସିଲେ ମୋର୍ ମା ନାଇଁ ଦେଖେ, ଯେନ୍ଟା ହେଲେ କରି ଲାଗସି। ଆଉ ତ ଆସ୍ଲା ପରେ ତାର୍ ଦେହ ନେ ବହୁତ ଖରାପ ହେଲା, ତାର୍ ପେଟ ଗ୍ୟାସ୍ ହେଇଗଲା, ବହୁତ ଖରାପ ହେଲା, ଗୋଡ଼ ହାତ ବହୁତ ପେନ୍ ହେଲା। ତ ସେ ତାକେ ଭଲ୍ ନାଇଁ ଲାଗଲା ବେଲେ ମୁଇଁ କହିଲି, ତୁଇ ରହିଯା, ଆଉ ଯେନ୍ ଦିନ ଭଲ୍ ଲାଗ୍ବା ଦେଖିକରି ସେଦିନ ଯିବୁ ବୋଇଲି। ତ ସେ ନାଇଁ ରହେ ବୋଲୁଥିଲା। ତାପରେ ତାକେ ଭଲ୍ ନାଇଁ ଲାଗଲା, ସେ ଆଜି ଯିମି, କାଲି ଯିମି ଏନ୍ତା ହେଇକରି 15 ଦିନ ରହିଗଲା। ଆଉ ମତେ ବିଲକୁଲ ବି ନା ଭଲ୍ ଲାଗଲା। 2 ଦିନ ହେଲାନ ମୋର୍ ମା ଗଲାନ, ମତେ ବହୁତ ହେଲ୍ପ କରି ଲାଗୁଥିଲା ବି, ଆଉ ମତେ ବି ବିଲକୁଲ ଭଲ୍ ନାଇଁ ଲାଗୁଥିଲା। ତ ଦେଖୁନ୍, ଏଟା ମୋର୍ ମା ଏଟା ବାଇଗଣ ଭାଜବାର୍ ଲାଗି ମସଲା ରେଡ଼ି କରିଛେ, ବେସନରେ ଦେଇ ଦେଇଛେ ଏଟା, ଅଦା ରସୁଣ ଟିକେ ବାଟିକି ଦେଇ ଦେଇଛେ, ପିଆଜ ଟିକେ କୁରି ଦେଇଛେ, ଆଉ ମିଟ୍ ମସଲା ଦେଇଛେ, ଜିରା ପାଉଡର, ଧନିଆ ପାଉଡର ଏନ୍ତା ଟିକେ ଦେଇକରି ହେଥିରେ ଏଟା ହଳଦୀ ଦେଇକରି ଚିଲି ପାଉଡର ଟିକେ ଦେଇ ଦେଇଛେ, ଆଉ ମସଲା ରେଡ଼ି କରିଛେ, ଆଉ ବାଇଗଣ ଭିତରେ ଏଟା ଭରିକି ଭାଜବା। ତ ଏନ୍ତି ବାଇଗଣକେ ଭାଜମା ଢାପି ଢାପି କରି ବଏଲା ଏଟା ଆର୍ କରୁଛେ। ମୋର୍ ମା ବିଲକୁଲ ନା ବସେ, ଏତ୍କି ଏଜ୍‌ରେ ବି ସେ ନା ବସେ, ଯେନ୍ କାମ୍ ହେଲେ ସେ ଫଟ୍ କରି କରି ବାହାରବା। ଆଉ ଦେଖୁଛନ୍, ମୋର୍ ଭିଡ଼ିଓରେ ପ୍ରାୟ ସବୁ କରି ଲାଗୁଛେ। ଏଟା ବାଇଗଣ ଦେଖୁନ୍ ଭାଜୁଛେ, ତାୱାରେ ଏଟା ତେଲ ଦେଇଛେ, ତେଲ ଗରମ ହେଲା ପରେ ବାଇଗଣ ଦେଇଛେ, ଆଉ ଢାପି ଢାପି କରି ଗୋଟା ଗୋଟା କରି ଏନ୍ତା ଭାଜବା। ଆଉ ଏନ୍ତି ଆଜିକରି ଭାଜମା ବଏଲା। ଆଉ ମା ମାନେ ଆଇଥିଲେ ଟିକେ ନିଜକୁ ଗୁଟେ ଅଲଗା ସାହସ ଲାଗ୍ସି, ଯାହା ହେଲେ ବି। ଆଉ ମତେ ତ ବିଲକୁଲ ଭଲ୍ ନାଇଁ ଲାଗବାର୍ କି, ପୁରା କେନ୍ତା ଗୁଟେ ଲାଗିଯାଉଛେ ଘରେ, ଭଲ୍ ନାଇଁ ଲାଗବାର୍। ବହୁତ ଦିନ ରହିଯାଇଥିଲା ନ, 15 ଦିନ। ତ ଏଟା ଦେଖୁନ୍, ଆଲୁ ଆଉ କଦଳୀ ଏଟା ନିଜୁଲ ଚଟକୁଛେ। ଏଟା ସିଝେଇ ଦେଇଥିଲି କଦଳୀକେ ଚୋପା ଛଡ଼େଇକିରି, ଆଲୁ ଦୁଇଟା ଏଟା ଚଟକୁଛେ। ଆଉ ତିନି ଜଣ ଏନ୍ତା ମିଶିକି କରୁଥିଲୁ। ଆଉ କାଏଁ ଯେ ମତେ ବି ବିଲକୁଲ ଭଲ୍ ଲାଗୁଥିଲା, ମୋର୍ ଗୋଡ଼ ହାତ ବହୁତ ପେନ୍ ହଉଥିଲା। ଇ ଗରମ ଲାଗି କି କାହିଁ ଲାଗି ଯେ ଗୋଡ଼ ହାତ ପେନ୍ ହଉଥିଲା, ବିଲକୁଲ କାମ କରବାର୍ ଲାଗି ଭଲ୍ ନାଇଁ ଲାଗୁଥିଲା। ତ ଦେଖୁନ୍, ଏଟା ବେସନ ଦେଇ ଦେଇଛେଁ 2 ଚାମଚ, ଆଉ ମୋରଟା ଟିକେ ପତଲା ହେଇଗଲା, ତ ଭଲସେ ନାଇଁ ହେଲା ବେଲେ ଆଉ 2 ଚାମଚ ପରେ ଦେଇ ଦେଇଥିଲି। ତାପରେ ଆରାରୁଟ୍ ପାଉଡର ଟିକେ ଦେଇ ଦେଇଛେଁ ଏଟା। ଆଉ ଦେଖୁନ୍, ମିଟ୍ ମସଲା, ଜିରା ପାଉଡର, ଧନିଆ ପାଉଡର ଆଉ ଚିଲି ପାଉଡର ଦେଇଛେଁ, ହଳଦୀ ଦେଇଛେଁ ଆଉ ସ୍ୱାଦ ଅନୁସାରେ ଲୁଣ ଦେଇ ଦେଇଛେଁ। ଆଉ ଏଟା ମସଲା ଯେନ୍ ପିସେଇଥିଲି, ଟମାଟୋ ଦେଇକରି, ପିଆଜ, ଲେସୁନ୍, ଅଦା, ଯେନ୍ ଯାହା ବି ସବୁ ଏଟା ସେଥିରୁ 2 ଚାମଚ ଦେଇ ଦେଇଛେଁ। ଆଉ ମୋର୍ ମା ଦେଖୁନ୍ ମାଛର ସେପ୍ ଦଉଛେ ଏଟା, ସେ ଯେନ୍ ଆଲୁ କଦଳୀକେ ଚଟକି କରି। ତ ସେଥିରେ ଏଟା ଟିକେ ମୋର୍ ପତଲା ହେଇଗଲା, ତ ତାର୍ ଏଟା ମୋର୍ ମା ଆଉ ଟିକେ ବେସନ 2 ଚାମଚ ଦେଇଦେଲୁ। ଆଉ ତାର୍ ପରେ ଏଟା ଆଉ ଏଟା ସବୁ ବନଉଛେ, ଆଉ ଏଟା ମୁଇଁ ଛାଣି ଦଉଛେ। ଦେଖୁନ୍, ମା ସେପଟେ ଏଟା ବନେଇ ଦଉଛେ, ହାତେଟା କରିଦେଲା। ତ ଗୁଟେ ଥାଲିରେ କଲା, ଦେଖଲା, ତାପରେ ହେଟା ହାତେ କରୁଛେ, ଗୁଟେ ଗୁଟେ ଦଉଛେ, ମୋର୍ ପାଖେ ଠିଆ ହେଇଛେ। ଆଉ ଏନ୍ତି କରି କଦଳୀ ଭାଜିଲେ ବି ଖାଏସନ୍ ଛୁଆମାନେ, ପସନ୍ଦ କରସନ୍। ହେନ୍ତି ତ ନା ପସନ୍ଦ କରେ ବାବୁ ବୋଲିକରି ଏନ୍ତି କର୍ମା ବଏଲା। ଆଉ ତାର୍ ଏଜ୍‌କେ ସେ କାମ୍ ଧାମ୍ କରବାର୍ ଲାଗି ବିଲକୁଲ ବି ନା କଦରି, ସବୁ କାମ୍ କରବା। ଖାଲି ତାର୍ ଦେହ ଟିକେ ଏଥର ଭଲ୍ ନାଇଁ ଥାଇ ବୋଲି ଟିକେ ହେତ୍କି କାମ୍ କରୁଥା, ନାହେଲେ ସବୁ କାମ୍ କରସି। ଆସ୍ଲେ ନାଇଁ ବଏଲେ ନା ମାନେ। ତ ଦେଖୁନ୍, ଏଟା ତେଲ୍ ଗରମ ହେଲା, ଜିରା ଫୁଟିଗଲା, ଆଉ ସେଥିରେ ଏଟା ଚିଲି ପାଉଡର ଦେଇଦେଲି ଟିକେ। ଆଉ ତେଲ୍‌ରେ ଦେଲେ ଭଲ୍ କଲର୍ ଆଏସି, ତ ସେଥିର୍ଲାଗି ଦେଇଦେଲି। ଆଉ ତାପରେ ମସଲା ଯେନ୍ ପିସେଇଥିଲି, ମସଲାକେ ଦେଇଦେଲି। ଆଉ ଏଟା ଦେଖୁନ୍, ଜିରା ପାଉଡର, ଧନିଆ ପାଉଡର, ମିଟ୍ ମସଲା ବି ଟିକେ ଦେଇକରି ଏଥିରେ, ଆଉ ହଳଦୀ ଦେଇ ଦେଇଛେଁ, ଚିଲି ପାଉଡର ଟିକେ ଏଥିରେ ତ ଆଗରୁ ଦେଇଛେଁ। ସବୁ ଦେଇକରି ମସଲାକେ ଏଟା ସ୍ୱାଦ ଅନୁସାରେ ଲୁଣ ବି ଦେଇ ଦେଇକରି ଏଟା ମସଲାକେ ଭଲ୍ କରି ଭାଜିଦେମି। ଆଉ ଦେଖୁନ୍, କେତେ ସୁନ୍ଦର ପୁରା କଲର୍ ମସଲାର ହେଇଛେ। ତେଲ୍‌ଟା ଦେଇଥିଲି ଚିଲି ପାଉଡର କିନି, କଲର୍ ବଢ଼ିଆ ହେଇଛେ। ଆପଣମାନେ ବି ଏନ୍ତା କରିବେ। ତ ଦେଖୁନ୍, ଆଉ ମୋର୍ ମା ଏଟା ରେସିପି କରୁଛେ, ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟ କରିକି ବତାବେ। ଆଉ ତାର୍ ବହୁତ ଆଇଡ଼ିଆ ସବୁଥିରୁ, ଆଉ ରନ୍ଧା ରୁନ୍ଧିରେ ଆମର୍ ପାଖେଟା ଠିଆ ହେଇକରି ଏଟା ବତଉଥିଲା ମତେ, ଏନ୍ତି କର୍, ସେନ୍ତି କର୍ ବୋଲିକରି। ଆଉ ତିନି ଜଣ ମିଶିକି ବି କରୁଥିଲୁ। କାହାକେ ବି ଏନ୍ତି ବେଶୀ ଭଲ୍ ନାଇଁ ଲାଗୁଥିଲା, ନିଜର୍ ବି ଟିକେ ଟିକେ ଆମର୍ କରି ଲାଗୁଥିଲା। ଆଉ ମୋର୍ ମା କହେଲା, ତୁଇ ବି ଟିକେ ଟିକେ କରି ଲାଗବୁ କାମ୍ ତୋର୍ ମାର୍ ସାଙ୍ଗେ, ସେ ତ ନା ପାରବାର୍ ବଏଲା। ବଏଲେ ମୋର୍ ସାଙ୍ଗେ ସେ ଟିକେ ଟିକେ କରି ଲାଗୁଥିଲା। ଆଉ ଦେଖୁନ୍, ଛାନି ସାରିଲା ପରେ ମସଲା ଯେନ୍ତା ଫୁଟିଗଲା, ପାଣି ଯେତ୍କି ଦେବାର୍ କଥା ଦେଇଦେଲି, ଆଉ ତାକେ ଦେଇଦେଲି। ତ ଆଜି ନିରାମିଷ ମାଛ ତରକାରୀ ଆପଣମାନଙ୍କୁ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ କରିକି ବତାବେ। ଆଉ ଭିଡ଼ିଓକେ ଏଣ୍ଡ କରୁଛେଁ। ଯଦି ଆଜିର ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗଲା, ପ୍ଲିଜ୍ ଲାଇକ୍‌ଟେ କରିଦେବେ, ଲାଇକ୍ କରବାର୍ ଲାଗି ନା ଭୁଲବେ। ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ସବସ୍କ୍ରାଇବ୍ କଲା ପରେ ପାଖରେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରବେ, ମୋର୍ ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କର ପାଖେ ପହଲା ପହଞ୍ଚି ପାରବା। ତ ଦେଖାମା ନେକ୍ସଟ ଭିଡ଼ିଓରେ, ରହିଲି, bye bye, love you all, take care.